ଜାଗ ଦୂତୀ। ଆଲୋ ଉଡ଼ି ଉଡ଼ି ଜାଗ ଦୂତୀ, ଉଡ଼ି ଉଡ଼ି ଜାଗ ଦୂତୀ। ଏ ମୋ ରାଧା ନାଇଁ ହେଲେ ଲଗାମି ଫାଶୀ ଗୋ, ଉଡ଼ି ଉଡ଼ି ଜାଗ ଦୂତୀ। ଏ ମୋ ରାଧା ନାଇଁ ହେଲେ ଲଗାମି ଫାଶୀ ଗୋ, ଉଡ଼ି ଉଡ଼ି ଜାଗ ଦୂତୀ। ଆଇଲେ ନନ୍ଦ ମନ୍ଦିରେ। ଆର୍ ସର୍ବେ ମୋହ ଚାନ୍ଦି କୃଷ୍ଣ ମାୟାରେ ଛାଡ଼ିଣ ଗୃହ ବେପାର। ଆଗୋ ଏମନ୍ତ ସମୟ ଦୂତିକା ବିଜୟ ଦୂତି କାକୁ, ଦୂତି କାହାକୁ। ସେ କି ହରଷ ନନ୍ଦ କୁମର ଦୂତି କାହାକୁ। ଏ ମା ଗୋ ମା। ମା ପର ପାଞ୍ଚେରା। ହେଁ? ଇଟା ଏରା ପିଲାଟେ ବଲବୁ ରେ ଆଉ ଆର ସାଙ୍ଗେ ଧରିକିରି ଯିବୁ। ଦେଖ, ତୁଇ ତ ଦେଖୁଛୁ, ମତେ ନାଇଁ ଦେଖ, ଢୁଲିଆ କେତେ। ଏ କାଲ ମୁହାଁ ଥତୋ। ଆ ଦେଖିଆ। क्या है ବୋଲୁଛେ। ଆ ଦେଖିଆ। ଉଠ ରେ କାଲ ମୁହାଁ, ସକାଲ ପାଲନ ଭରକୋ ଭାରକୋ। ତୁଇ ଟାଇମ ଟେବୁଲ ଜାନସୁ କି ନାଇଁ? ଆର ହାତେ ଘଣ୍ଟା ପିନ୍ଧିଛେ, ଦେଖେ ଦେ। ହେନ୍ତା ନାଇଁ, ହରଷାନନ୍ଦ କୁମର ତ ବଲା ବନେ କଲା। କେ? ଏ ଦେ, ଆର୍ କେନ୍ତା ସେ ଦାନ୍ତ ମୁର୍ଚା ବି ଦେଇଛେ, ଡୁକ୍, ଡୁକ୍, ଡୁକ୍ ଦେଖୁଛେ। କିଏ ହେ? ହେ ଦେ ବାବୁ। ବାବୁ? ହେଇ। ତୁଇ ନି ଚିହ୍ନି ପାରୁଛୁ, ମାଗୋ। ହେନ୍ତା ନାଇଁ ମାମୁ। ହଁ ରେ ବାବୁ ରେ। ଇଟା ସେ ବାବୁ। ଇଟା ସେ ବାବୁ? ଆର୍ ମୁଇଁ ହଉଛେ ଡାବୁ। ତୁଇ କାଣା ଡାବୁ? କୁକୁରା ଡାବୁ। ଇ ତିହାର ବାହାର ଦିନ ବି କୁକୁରା ଡାବୁଛୁ? ତିହାର ବାହାର ଦିନ ଯଦି କୁକୁରା ନି ଡାବ, କେତେବେଲେ ଯିବ? କାଲ ମୁହାଁ କଥା ଶିଖିଛୁ ଯେ ହେନ୍ତା ନାଇଁ ହୋଇ କି ବାପ ଧନ କଳା କଣ ନାଇଁ। ନା ଗୋ, ତୁମେ ମତେ ଡାକ ଦେଲ? ହଏ, ହଏ। ନା ଗୋ, ଏତେ ରାତିରେ? ବାବୁ। ଯେତେବେଲେ ଆମର କାମ ଅଛେ, ସେତିକି ବେଲେ କାମ ଡାକମୁ। ହେନ୍ତା ହେଲା ଜାଣା କାମ ଅଛେ, ମତେ ଖୁଲି ଖୁଲା କରି କହତିନ। ଏ ମା ମାଲା ରେ, ଏ କାଲ ମୁହାଁ। କାଣା ଖୁଲୁଛୁ? ହଏ, ତୋତେ ସାମାନ ପତର ଖୁଲବାଇନି। ଆତ୍ମା ଭିତରେ ଯେନ୍ଟା ଭାବିଛୁ ସେଟା ଖୁଲିକରି କହ ବଇନି। ଆତ୍ମା ଭିତରଟା। ଆର୍ ହେନ୍ତା ବୋଲତୁ ବୋଲେ ଭିତର, ତାର ମନ ଭିତରଟା ନି କହେତା। ଏ ବା, ତୋର ହେ କଲଜା ଭିତରଟା ଟିକେ। ହଏ, କଲଜା ଭିତରଟା ଟୁନେ କହେବା କି କଲଜା ଭିତରେ କହେବା? କାଁଥି ଲାଗି କହୁଛେ ଜାନିଛୁ? ଆଗ ଦୂତୀ ବୋଲି କି ପାଇଁ ଡାକିଲ? ଆଗ ଦୂତୀ ବୋଲି କି ପାଇଁ ଡାକିଲ ମୋହନ? ଇଟା କାଣା ହେଲା ଗୋ? ମାମୁ ଗୋ, ଏ ଡାକ ଶୁଣି ଡହକ ବିକଲ। ଡାକ ଶୁଣି ଡହକ ବିକଲ ମୋ ମନ। ହେ ମୋ ନନ୍ଦ ବାଳ ଗୋ। ମାମୁ ଗୋ, କାଁଥି ଲାଗି କହୁଛେ ଜାନିଛୁ? ଆଗ ଡାକ ଶୁଣି ଡହକ ବିକଲ। ଡାକ ଶୁଣି ଡହକ ବିକଲ ମୋ ଧନ। ଏ କାଲମୁହାଁ, ତୁଇ ଇଆଡ଼େ ଆ। ତୁଇ ହାଡ଼େ ଗଲେ ନବରଙ୍ଗ କରୁଛୁ। କାଁଥି ଲାଗି ଜାନିଛୁ? ପିଲା ଗୁଲଗୁଲା ସୁରସୁରା ହେ ଡାକିଛେ। ପିଲାକେ ଭୁର୍ ଦେଇକରି ପଚରାସି ନାଇଁ କା? ଆଗ ଦୂତୀ ବୋଲି କି ପାଇଁ ଡାକିଲ? ଦୂତୀ ବୋଲି କି ପାଇଁ ଡାକିଲ ମୋହନ? ଇଟା କାଣା ହେଲା ଗୋ? ଡାକ ଶୁଣି ବହି ପଡ଼େ ଝାଲ, ଡାକ ଶୁଣି ବହି ପଡ଼େ ଝାଲ ମୋହନ। ମତେ ମାରି ଦେଲ ଗୋ, ମତେ ସାରି ଦେଲ ଗୋ, ଏ ମା ଗୋ ମା। ଏ କାଲମୁହାଁ ମାର, କାଲମୁହାଁ, ହାତ କି ଗୁଡ଼? କେନ୍ତା ବୋ, ହାତ ଧର ବୋଇଲେ ଗୁଡ଼ ଧରି ପକଉଛୁ? ଧର ଟେକା। ଟେକା ଗୋ କାଲମୁହାଁ। ହାତ ଧର ବୋଇଲେ ଗୁଡ଼ ଟେକଉଛେ, ଆର୍ ଗୁଡ଼ ଟେକା ବୋଇଲେ ହାତ ଧରୁଛେ। ଇ ଗୁଡ଼ କେନ୍ଟା ହାତ କେନ୍ଟା ନାଇଁ ଜାନୁଛେ। ପୁରା ଗୁଡ଼ ଟେକା ଟେକା। ହେନ୍ତା ନେ ମାମୁ ଗୋ, ଆଗ ଦୂତୀ ବୋଲି କି ପାଇଁ ଡାକିଲ? ଦୂତୀ ବୋଲି କି ପାଇଁ ଡାକିଲ ମୋହନ? ଇଟା କାଣା ହେଲା ଗୋ? ଡାକ ଶୁଣି ବହି ପଡ଼େ ଝାଲ, ଡାକ ଶୁଣି ବହି ପଡ଼େ ଝାଲ ମୋହନ। ମତେ ମାରି ଦେଲ ଗୋ। ମେଡିସିନ ବଲବୁ, ଭିଟାମିନ ବଲବୁ, ଯେ ପିଲାର ଭିତରେ ଜାଣା ହେଲେ ଗୁଟେ ଅସୁବିଧା ହେଇଛେ ମାମୁଁ, ହେଥିଲାଗି ଶୁଖୁଛେ। ହଏ, ହେଟା ଦେଖଲାଟା ଦେଖବୁ କାଁ? ହେନ୍ତା ନି ମାମୁଁ ଗୋ, ଏବେ କେନ୍ତା ତୁମେ ଶୁଖି ଗଲ, ଏବେ କେନ୍ତା ତୁମେ ଶୁଖି ଗଲ ମୋହନ, ଇଟା କାଣା ହେଲା ଗୋ? ମାମୁଁ ଗୋ, ଆଗ ପଡ଼ିଅଛେ କା ବିପତି ଗୋ, କହ ଗୋ ମୋର୍ ଶ୍ରୀପତି। ତତେ ହେଟା ଦେଖୁଛେ, ଭଗବାନ ଆଇଛନ୍ ବୋଲି ଭଗବାନକେ ଦେଖୁଛେ। ହେତି ଲାଗି ମାମୁଁ ଗୋ, ଆଗ ପଡ଼ିଅଛେ କା ବିପତି ଗୋ, କହ ଗୋ ମୋର୍ ଶ୍ରୀପତି ବା। କାଁ ଲାଗି ହେଉଛ ପାଗଲ, କାଁ ଲାଗି ହେଉଛ ପାଗଲ ମୋହନ, ଇଟା କାଣା ହେଲା ଗୋ? ଜନକ ବାବୁ ଗା। ତୁଇ କାଁ ରେ କଲିଆ ଢୁସା? ଓହୋ, ପିଲା ଅଲଗା ଆର୍ ବାବୁ ଅଲଗା। କେନ୍ତା? ଆର୍ ବାବୁ ମାନକର୍? ମୁଇଁ ମେଛାକେ ଦେଖୁଛେଁ, ମୁଇଁ ତୋ ସାଇଜକେ ଦେଖୁଛେଁ। ଯେ ବାବୁ କେନ୍ଟା, ପିଲା କେନ୍ଟା? ଓ ଶାଗୁଆ ଗାମଛା ଯେନ୍। ଓହୋ, ଆର୍ ପିଲା? କାଲ୍ ମୁଆଁ ଥ ତ ହେନ୍ତା ନାଇଁ ମାମୁଁ ଗୋ, ଇ ପିଲାର କଥାବାର୍ତ୍ତା ମତେ ସବୁ ସୋଜ ଲାଗ୍ସି ଗୋ, କେନ୍ତା ଯେ? ନାଇଁ ଦେସି ଗୋ, କାଥି ଲାଗି କହୁଛି ଜାନିଛୁ? ଇ ପିଲା ଲାଗି ନାଇଁ କା ମାମୁଁ ଗୋ, ଆଗ ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ଇ ପିଲା ଲାଗି ନ ଜନମ ହେଇଛେଁ, ଇ ପିଲା ଲାଗି ଜାନିଛୁ? ନାଇଁ, ନାଇଁ, ତୋରଟା ନାଇଁ। ଏନ୍ରା ପିଲା ଗୋଟା ଏଲୋ ନାଇଁ। ଏନ୍ରା ପିଲା ମାନେ ଗୋଟା ଏଲୋ ନାଇଁ। ଛି, ଛି, ଛି। ଆମର ମାଇକିନା ଭେଲିରେ ସାଙ୍ଗସାଥି ହେସି କିନି, ହେତି ଲାଗି ତାଟା କରିଦେମି ନା ବା। ଆ, ଆ, ବାପୁଟେ ହେବୁ। ଦେଖୁଛୁ କାଁ? ବୁଢ଼ା ହେଲାନ ବାପୁ ହେଇ ଯାଉଛି। ହେ, ତୁଇ ସାଙ୍ଗସାଥି ମାଇଝି ମାନେ ଯେନ୍ଟା କରେ କରବେ, ହେଟା କରବୁ। ଭାତ ରନ୍ଧେଇ କରିବୁ, କରବୁ। ହେନ୍ତା ନାଇଁ ମାମୁଁ ଗୋ, ଆଗ ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ଖୁଲି କହ ବଲେ ପଞ୍ଚାନନ, ଖୁଲି କହ ବଲେ ପଞ୍ଚାନନ ମୋହନ। ଇଟା କାଣା ହେଲା ଗୋ? ଦୂତୀ ବଲି କି ପାଇଁ ଡାକିଲ, ଦୂତୀ ବଲି କି ପାଇଁ ଡାକିଲ ମୋହନ? ଇଟା କାଣା ହେଲା ଗୋ? ଆଗ ଦୂତିକା ବଇଲେ ନନ୍ଦ ତନଜ। ମାମୁଁ ଗୋ, ଆଗ ଦୂତିକା ବଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି, ରଙ୍ଗେ ରଙ୍ଗା ଅବତାର ଯହିଁକି ଗୋପାଳଣି ତୋରେ। ଆଜି ଯାଇ ରାସ କରି ନେଇ ବସ ଦୂତିକା ମୋର ସଜନୀ। ଆଗ ଆଜି ଯାଇ ରାସ କରି ନେଇ ବସ ଦୂତିକା ମୋର ସଜନୀ। ମତେ ଗୋପୀଏ ଚିହ୍ନିଲେ ନାଇଁ ଗୋ ଦୂତିକା। ଦୂତି ଗୋ, ଆଜି ମୁଇଁ ବହୁତ ବଡ଼ ବିପଦରେ ପଡ଼ି ଯାଇଛେଁ ଧନ। ମତେ ମାରିଦେଲୁ, ମାରିଦେଲୁ। ତୁଇ ବିପଦରେ ପଡ଼ିଛୁ। ହଏ, ହଏ। କାଁ ବିପଦ ପଡଲା ଗୋ ବା? କାଁ ବିପଦ ବୋଲୁଛ? ହଏ, ହଏ। ବାବୁ। କାଁ ବିପଦ ନାଇଁ ପଡ଼ିଛେ ପିଲାଟେ। କାଁ ବିପଦ ପଡଲା ଗୋ ମା? ମାମୁ, ମାମୁ, ମାମୁ। ପଛଆଡୁ ଦେଖିଲେ ମା ବୋଲବୁ ଜାନଛୁ? ପଛଆଡୁ ମତେ କିଏ ମା ବୋଲବା ହୋ? ସବେ ବୋଲବେ। ଦୂତୀ ଗୋ। କାଣା ହେଇଛେ ଜାନିଛ କାଁ? କାଣା ଗୋ ବା? ହେ ମୁଇଁ ମରି ଯିମି, ମରି ଯିମି ଗୋ ଧନ ମହରା ଖାଇ। ଏ ବା, ମହରା ନାଇଁ ଖାଇବୁ। କାଣା ସେ ଖାଇବା? ବିଷ ପଛେ ଖାଇବୁ ଆର୍ ମହରା ନାଇଁ ଖାଇବୁ। ଏ ବା, ମହରା ନାଇଁ ଖାଇବୁ। ବିଷ ପଛେ ଖାଇବୁ। ଦୂତୀ ଗୋ, ହେନ୍ତା ହେଲେ ଟିକେ ଅଲଗା ପ୍ରକାର ଯିମା। ହେ ଉଡ଼ି ଉଡ଼ି, ଉଡ଼ି ଉଡ଼ି, ଉଡ଼ି ଉଡ଼ି ଯା ଗୋ ଦୂତୀ। ଏ ମା, କାହିଁ ଉଡ଼ି ଉଡ଼ି ଯିମି? ଆରେ ଉଡ଼ି ଉଡ଼ି ଯା ଗୋ ଦୂତୀ। ହେ ମୋର୍ ରାଧା ନାଇଁ ହେଲେ ଲଗାମି ଫାଶୀ ଗୋ। ଉଡ଼ି ଉଡ଼ି ଯା ଗୋ ଦୂତୀ। ଏ ମା, ଆଗୋ ମାମୁ, ଆ ଦେଖ ତ, ଇ ଗାଁ ଥି ପିଲା ଗୁରସ୍ ବାହାରବା, କେନ୍ତା କଥା ମାନେ କହୁଛେ ଶୁନିଆ। ହେ ଆଡ଼େ ତୁଇ ତ ଖାଲି ନିହେଲା ନେହେଲା ଆଡ଼େ ମନ ଦେସୁ, ପିଲାକେ ଦେଖ। ଏ ପୁଲିସ ଗାଡ଼ି ଆଡ଼େ ପଲା। ପୁଲିସ ଗାଡ଼ିକେ ଦେଖୁଛେ, ଜଣେ ମରବାର ଉପରକେ ଗଲାନ, ଉଚକି ହେମି ବୋଲଛେ। ହେ ମୋର୍ ରାଧା ନାଇଁ ହେଲେ, ହେ ମୋର୍ ରାଧା ନାଇଁ ହେଲେ ଲଗାମି ଫାଶୀ ଗୋ। ଆରେ, ଗାଁ ମାଲୁକେ ଆସ, ଆସ। ଏ ବା ଛିଡ଼ା, ଏ ବା ଛିଡ଼ା। ହେଇ, ଇ ଛିଡ଼ାଟା କାଁ? ତୁଇ ନାଇଁ ଛିଡ଼େଇ ପାରଲୁ ବୋଲେ ମୁଇଁ ପିଲାକେ ଛିଡ଼ା, ଛିଡ଼ା ବୋଲଛେ। ଦୂତୀ ଗୋ, କାଣା ହେଇଛେ ଜାନିଛ ଧନ? ଏ ବା, ଉଚକି ନାଇଁ ହେବୁ, ସଂସାରଟା ଖାଇ ହେବା ନା ଗୋ। ନା ଗୋ ଦୂତୀ। ହେ ଉଡ଼ି ଉଡ଼ି ଯା ଗୋ ଦୂତୀ। ଆଗୋ ଉଡ଼ି ଉଡ଼ି ଯା ଗୋ ଦୂତୀ। ଉଡ଼ି ଉଡ଼ି ଯା ଗୋ ଦୂତୀ। ଏ ମୋର୍ ରାଧା ନାଇଁ ହେଲେ ଲଗାମି ଫାଶୀ ଗୋ, ଉଡ଼ି ଉଡ଼ି ଯା ଗୋ ଦୂତୀ। ଏ ମୋର୍ ରାଧା ନାଇଁ ହେଲେ ଲଗାମି ଫାଶୀ ଗୋ, ଉଡ଼ି ଉଡ଼ି ଯା ଗୋ ଦୂତୀ। ରୁଷିଛେ ରେ ମୋର୍ ସଜନୀ, ନାଇଁ ହଉଛେ କଥା, ମନେ ବୁଝେ ଥକି ଗଲିନ, ହେଇ ଗଲିନ ଅଥା। ରୁଷିଛେ ରେ ମୋର୍ ସଜନୀ, ନାଇଁ ହଉଛେ କଥା, ମନେ ବୁଝେ ଥକି ଗଲିନ, ହେଇ ଗଲିନ ଅଥା। ଆରେ କେନ୍ କଥା ଲାଗି ଆରେ ମୁହଁ ମୁଡ଼ିଛେ ରେ। ଇ ମୋର୍ ସୁନା ଧନ ନାଇଁ ବୁଝୁଛେ। ଆଗୋ ଦୂତୀ, ଏ ମୋର୍ ମନ ରାନୀକେ ଘା, ମନ ରାନୀକେ ଘା। ଏ ମୋର୍ ରାନୀକେ ବୁଝେଇ ଦେବୁ ଗୋ, ଉଡ଼ି ଉଡ଼ି ଯା ଗୋ ଦୂତୀ। ସେ ମୋର୍ ରାଧା ମାଇକେ ଘା ବୁଝେଇ ଦେବୁ ଗୋ, ସେ ମୋର୍ ରାଧା ରାନୀକେ ଘା ବୁଝେଇ ଦେବୁ ଗୋ, ଉଡ଼ି ଉଡ଼ି ଯା ଗୋ ଦୂତୀ। ଦୂତୀ ଗୋ। ଆର୍ ପୁନି ରାତି ଚକା ଜହ୍ନ ଗୋ ଦୂତୀ, ପୁନି ରାତି ଚକା ଜହ୍ନ। ପୁନି ରାତି ଚକା ଜହ୍ନ ଗୋ ଦୂତୀ, ପୁନି ରାତି ଚକା ଜହ୍ନ। ଆରେ ଗେହ୍ଲାଇ ମାଇକେ ଭୁଲି ନାଇଁ ହଉଛେ, ଗେହ୍ଲାଇ ମାଇକେ ଭୁଲି ନାଇଁ ହଉଛେ, ଦିନେ ଦେଖୁଛେଁ ସପନ। ଗେହ୍ଲାଇ ମାଇକେ ଭୁଲି ନାଇଁ ହଉଛେ, ଦିନେ ଦେଖୁଛେଁ ସପନ। ଦୂତୀ ଗୋ, କେନ୍ତା ହଉଛେ ଜାନିଛୁ? କାଁ ଲାଗି ଏନ୍ତା ହଉଛୁ ଜାନିଛୁ? ଆଁ? ଆର୍ କାଁ ଲାଗି ଏନ୍ତା ହଉଛୁ ଯେ? କାଁ ଲାଗି? ଦେବେନ୍ ଢୁଲିଆ ଲାଗି। ସତେ? ଇ କାଲମୁହାଁ ସବୁ ଦୂତୀ ଗୋ, ଏ ମୋର୍ ହଜି ଗଲା ମୁହଁର ହସି ଗୋ ଦୂତୀ, ହଜି ଗଲା ମୁହଁର ହସି। ହଜି ଗଲା ମୁହଁର ହସି ଗୋ ଦୂତୀ, ହଜି ଗଲା ମୁହଁର ହସି। କେଲେଇ ମାଇକେ ଆଜି ନାଇଁ ପାଏଲେ ବେକେ ଲଗେଇ ହେମି ଫାସି। କେଲେଇ ମାଇକେ ଆଜି ନାଇଁ ପାଏଲେ ବେକେ ଲଗେଇ ହେମି ଫାସି। ସଖା ଦୂତୀ ଗୋ, ଆଜି ଏହି ଦାବଜୁରି ଗାଁରେ ଯେତେ ବି ମୋର୍ ମା ଭଉଣୀ ମାନେ ଅଛନ୍, ଯେତେ ବି ମୋର୍ ଗୁରୁଜନ ମାନେ ଅଛନ୍, ଯେତେ ବି ମୋର୍ କକା, ବବା, ଦଦା ଭାଇ ମାନେ ସମସ୍ତେ ଅଛନ୍, ସମସ୍ତଙ୍କ ଆଘେ କିରିୟା ଖାଉଛେଁ ମୁଇଁ। ଯଦି ମୋର୍ ରାଧା ମାଇକେ ନାଇଁ ପାଇନି, ଯଦି ମୋର୍ ରାଧା ମାଇକେ ନାଇଁ ପାଇନି, ଇଥିରେ ଢୁଲିଆକେ ଉଚକି ଦେମି। ଇତାର ଜୀବନ ଯିବା, ଇତାର ଆୟୁଷ ଟୁଟଲା ନ, ମୁଇଁ ଜାନି ନ ଯିବା। ତୁଇ ରାଣୀ ହେବୁ। ତୁଇ ଯିବୁ, ମୁଇଁ ଜାନି ନ। ମୁଇଁ ଜାନି ନ, ତୁଇ ରାଣୀ ହେବୁ। ଦୂତୀ ଗୋ, ହଜି ଗଲା ମୁହଁର ହସି ଗୋ ଦୂତୀ, ହଜି ଗଲା ମୁହଁର ହସି। ହଜି ଗଲା ମୁହଁର ହସି ଗୋ ଦୂତୀ, ହଜି ଗଲା ମୁହଁର ହସି। କେଲେଇ ମାଇକେ ସତେ ନାଇଁ ପାଏଲେ ଦିନେ ଲଗେଇ ହେମି ଫାସି। ରୁଷିଛେ ମୋ ସଜନୀ, ନାଇଁ ହଉଛେ କଥା, ମନେ ବୁଝେ ଥକି ନ ହେଇଗଲି ନ ଅଥା। ରୁଷିଛେ ମୋ ସଜନୀ, ନାଇଁ ହଉଛେ କଥା, ମନେ ବୁଝେ ଥକି ନ ହେଇଗଲି ନ ଅଥା। ଆର୍ କେନ୍ କଥା ଲାଗି ମତେ ମୁହଁ ମୁଡ଼ିଛେ ରେ। କିଛି ନାଇଁ କହି ସେ ମୋର୍ ସୁନ୍ଦରୀ ମାଇ। ନାଇଁ କହୁଛେ। ଆଗୋ ଦୂତୀ, ସେ ମୋର୍ ମନ ରାନୀକେ ଘା, ମନ ରାନୀକେ ଘା। ସେ ମୋର୍ ରାଧା ମାଇକେ ଘା, ରାଧା ରାନୀକେ ଘା। ସେ ମୋର୍ ରାଧା ରାନୀକେ ଘା ବୁଝେଇ ଦେବୁ ଗୋ, ଉଡ଼ି ଉଡ଼ି ଯା ଗୋ ଦୂତୀ। ସେ ମୋର୍ ମନ ରାନୀକେ ଘା ବୁଝେଇ ଦେବୁ। ସେ ମୋର୍ ମନ ରାନୀକେ ଘା ବୁଝେଇ ଦେବୁ ଗୋ, ଉଡ଼ି ଉଡ଼ି, ଉଡ଼ି ଉଡ଼ି ଯା ଗୋ ଦୂତୀ। ଯିମି ବୋଇଲେ ଯାକୁ ଛାଡ଼ମି। ନାଇଁ, ଖୁଲି ଗଲା, ଖୁଲି ଯୋ, ମୋର୍ କାଁ ଯିବା। ନାଇଁ, ନାଇଁ ଛାଡ଼େ। ନାଇଁ, ଯିମି ବୋଇଲେ ଯାକୁ ଛାଡ଼ମି। ମୋର୍ କାଁ ଯିବା। ଯିମି ବୋଇଲେ ଯାକୁ ଛାଡ଼ମି। ସତେ ଯିବ? ନାଇଁ କହନ, ବହୁତ ଖୁସି ଲାଗୁଛେ, ବହୁତ ଖୁସି। କେନ୍ତା ଲାଗୁଛେ କହ ତ? ମତେ ପୁରା ମିଠା ଖାଇଲା ଭଳିଆ ଲାଗୁଛେ। ମିଠା ଖାଇଲା ଭଳିଆ। ଦୂତୀ ଯିବେ ନ ଆନୁଥିବେ। ମା ପର ଭେବାର ପୁଅ ବସି। ଆଁ? ଇ କଥା କହବା ଲାଗି ଡାକିଥିଲୁ? ନାଇଁ, ନାଇଁ, ଇ କଥା କହବା ଲାଗି ଡାକିଥିଲୁ କାଁ? ଇ କଥା ନାଇଁ କହବା ଲାଗି ଡାକିଛି, ଆର୍ ତମକୁ କେନ୍ତା ଖାବ ବୋଲି ଡାକିଛୁ? ମାମୁଁ, ହେନ୍ତା ନାଇଁ। ମୁଇଁ ଯେ କାଁ କଥା କହେବା କାଁ ରେ ବୋଲୁଛେଁ, ଆର୍ ତାର୍ ଥୁତନା କେ ଡୁଙ୍ଗୁଛେଁ କନୁ। ହଁ, ତତେ ଏଇନେ ଗିଲବୁ ବୋଲି ଡାକିଛୁଁ ଗୋ। ମୁଇଁ ନାଇଁ ଯାଇପାରେ। ହଏ ଗୋ, ଆଜି ଥରେ ନ ଯ। ନାଇଁ ବୋଇଲି, ନାଇଁ ବୋଇଲି, ନାଇଁ ଯା। ହେଲା? ଚାଲ, ଚାଲ, ମୁଇଁ ଯାଉଛେଁ। ଇବା, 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 ସଖା। ଆଗୋ। ହଏ ଗୋ। ଆଜି ଥରେ ଗଲେ କାଁ ହେବା? ଯିବାଟା ଯାଇତି। ହଏ ଗୋ। ହେଲେ ମୁଇଁ ଏନ୍ତା ଧନ୍ଦା ଛାଡ଼ି ଦେନି ନ। ବା, ଏବେ କାଁ କରୁଛ ଯେ? କେବନୁ ବୋଇଲେ 6 ମାସ ଖଣ୍ଡେ ହେଇଗଲାନ। ହଁ। ଏ ବା, ଦୂତୀକେ 6 ମାସ ହେଇଗଲାନ। ସତେ? ମୁଇଁ ନାଇଁ ଜାନି ପାରଲି। କେନ୍ତା? ତୁଇ ଜାନି ପାରଲୁ? ଉହୁଁ।